Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଏଣ୍ଡ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରିଦେବେ ଏଣ୍ଡ ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାର୍ ନାଇଁ ଭୁଲବେ। ଆଜିକା ମୁଇଁ କଲ୍କି କୋଚଲିନ୍ର ଗ୍ଲୋଇଂ ସ୍କିନ୍ କେୟାରଟା ଟ୍ରାଏ କଲି ଏଣ୍ଡ ଆପଣମାନଙ୍କର ସାଙ୍ଗେ ବି ସେୟାର କରମି ଇ ସ୍କିନ୍ କେୟାର ସିକ୍ରେଟଟା। ଏଣ୍ଡ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଗୁଟେ ସରପ୍ରାଇଜ୍ ଗିଭ୍ ଆୱେ ଅଛେ, ଏଣ୍ଡ ଯେନ୍ଟା କି ମୋର୍ ଚ୍ୟାନେଲ୍ରେ ଫର୍ଷ୍ଟ ଟାଇମ୍ ଗିଭ୍ ଆୱେ ହେଇଛେ। And so stay tuned for my giveaway announcement. So ସେ ସ୍କିନ୍ କେୟାର ସିକ୍ରେଟଟା ହେଲା ପିଲଗ୍ରିମ୍ର ରେଡ୍ ଭାଇନ୍ ରେଞ୍ଜ। ମୋର୍ ପାଖେ ଅଛେ ଇ ତିନଟା product and step by step ମୁଇଁ ୟୁଜ୍ କରିକିନା ବତାମି ଏଣ୍ଡ ସବୁ ତାର ବେନିଫିଟ୍ସ ମାନେ କାଣା କାଣା ଅଛେ ଯେ ସବୁ ସେୟାର କରମି। ଫର୍ଷ୍ଟ ପ୍ରଡକ୍ଟଟା ହଉଛେ Pilgrim Red Vine Foaming Face Wash. ଇ ଫେସ୍ ୱାଶ୍ ପ୍ୟାନ୍ଥେନଲ୍, ଭିଟାମିନ୍ B5 ଯେନ୍ଟା ଏ, ଏଣ୍ଡ ଏଲୋ ସାଙ୍ଗେ ଆଏସି। ପ୍ୟାନ୍ଥେନଲ୍ ସ୍କିନ୍କେ ଇଭେନ୍ ଟୋନ୍ ଏଣ୍ଡ ଡାର୍କ ସ୍ପଟ୍କେ ଫେଡ୍ କରବାରେ ହେଲ୍ପ କରସି। ଇ ଫେସ୍ ୱାଶ୍ ୟୁଥଫୁଲ୍ ରେଡିଏନ୍ସ ଦେବାରେ ହେଲ୍ପ କରସି, ସ୍କିନ୍କେ ଡିପଲି କ୍ଲିନ୍ସ କରସି ଏଣ୍ଡ ସ୍କିନ୍କେ ସଫ୍ଟ ଏଣ୍ଡ ସପଲ୍ ବନାବାର ସାଙ୍ଗେ ସାଙ୍ଗେ ନୋ ରେସେସ୍ ପ୍ରୋଭାଇଡ୍ କରସି। 120 mlର ବୋଟଲ ପ୍ୟାକେଜିଂରେ ଆଏସି ୱିଥ୍ ବ୍ରଶ୍। ବ୍ରଶ୍ର ହେଲ୍ପରେ ଆମେ ଏକ୍ସଫୋଲିଏଟ୍ର କାମ ବି ହେଇଯାଏସି ଏଣ୍ଡ ଡିପଲି କ୍ଲିନ୍ସ ହେଇଯାଏସି। ଏଣ୍ଡ ପ୍ରାଇସ୍ ହଉଛେ ଇ ପ୍ରଡକ୍ଟର 350। ଫର୍ ବେଷ୍ଟ ରିଜଲ୍ଟ ଦିନକୁ ଆମକୁ ଦୁଇଥର ୟୁଜ୍ କରବାର୍କେ ପଡ଼ବା। ସେକେଣ୍ଡ ପ୍ରଡକ୍ଟ ହଉଛେ ରେଡ୍ ଭାଇନ୍ ଫେସ୍ ସିରମ୍। ଇ ସିରମ୍ ପେପ୍ଟିଡେସ୍ ଏଣ୍ଡ ହିଆଲୁରୋନିକ୍ ଏସିଡ୍ ସାଙ୍ଗେ ଆଏସି। ପେପ୍ଟିଡେସ୍ ସ୍କିନ୍ ଟେକ୍ସଚର୍କେ ଇମ୍ପ୍ରୁଭ୍ କରସି, ରିଙ୍କଲ୍ସ ଏଣ୍ଡ ବ୍ରେକଆଉଟ୍ ରିଡ୍ୟୁସ୍ କରବାରେ ହେଲ୍ପ କରସି। ହିଆଲୁରୋନିକ୍ ଏସିଡ୍ ସ୍କିନ୍ ହାଇଡ୍ରେସନ୍କେ ମେଣ୍ଟେନ୍ କରସି। ଇ ସିରମ୍ ଏଣ୍ଟି ଏଜିଂ ଲାଗି ଫାଇଟ୍ ବି କରସି। ସ୍କିନ୍କେ ହାଇଡ୍ରେଟ୍ ଏଣ୍ଡ ନୋରିଶମେଣ୍ଟ ପ୍ରୋଭାଇଡ୍ କରସି। ଇ 30 mlର ଗ୍ଲାସ୍ ପ୍ୟାକେଜିଂରେ ଆଏସି ଏଣ୍ଡ ପ୍ରାଇସ୍ ହଉଛେ 600 ଏଣ୍ଡ ପର୍ mlର ପ୍ରାଇସ୍ ହଉଛେ 20 ରୁପିଜ୍। ଥର୍ଡ ପ୍ରଡକ୍ଟଟା ହଉଛେ Red Vine Face Cream SPF 30। E face cream vitamin C and rosehip oil ସାଙ୍ଗେ ଆଏସି। ଭିଟାମିନ୍ ସି ସ୍କିନ୍କେ ହାଇଡ୍ରେଟ୍ କରବାର୍ ସାଙ୍ଗେ ସାଙ୍ଗେ ବ୍ରାଇଟ୍ ବି କରସି, ହାଇପର ପିଗମେଣ୍ଟେସନ୍କେ ଫେଡ୍ କରବାରେ ହେଲ୍ପ କରସି ଏଣ୍ଡ ରୋଜହିପ୍ ଅଏଲ୍ ସ୍କିନ୍ କୋଲାଜେନ୍କେ ବୁଷ୍ଟ କରସି, ସ୍କିନ୍କେ ହାଇଡ୍ରେଟ୍ ଏଣ୍ଡ ମଏଶ୍ଚରାଇଜ୍ କରସି, ସନ୍ ଡ୍ୟାମେଜ୍ରୁ ପ୍ରୋଟେକ୍ଟ କରସି ଆମର୍ ସ୍କିନ୍କେ। ଇ face cream firm and radiant skin provide କରବାରେ ହେଲ୍ପ କରସି। 50 ଗ୍ରାମର ପ୍ୟାକେଜିଂରେ ଆଏସି ଏଣ୍ଡ ଇ ପ୍ରଡକ୍ଟର ପ୍ରାଇସ୍ ହଉଛେ 550। ଏଣ୍ଡ ସ୍ପେସିଆଲି ପିଲଗ୍ରିମ୍ର ରେଡ୍ ଭାଇନ୍ ରେଞ୍ଜଟା ଅଲ୍ ସ୍କିନ୍ ଟାଇପ୍କେ ସୁଟ୍ କରସି। ସୋ ଫାଇନାଲି ଗିଭ୍ ଆୱେକେ ରିଭିଲ୍ କର୍ମା, ଗିଭ୍ ଆୱେଟା କାଣା ଆଏ। ପିଲଗ୍ରିମ୍ ବ୍ରାଣ୍ଡ ଗୁଟେ ଗିଭ୍ ଆୱେ ଆନାଉନ୍ସମେଣ୍ଟ କରୁଛେ, ଯେନ୍ଥିରେ କି ଆପଣମାନେ ପାର୍ଟିସିପେଟ୍ କରିପାରବେ। ତ ସେଥିର୍ କିଛି ରୁଲ୍ସ ଅଛେ ଏଣ୍ଡ ଅଲମୋଷ୍ଟ ଟାଇମ୍ ସବୁବେଲେ ହିଁ ଗିଭ୍ ଆୱେ ଆନାଉନ୍ସମେଣ୍ଟ କରୁଥିସନ୍ ଏଣ୍ଡ ୱିନର୍ ଗୁଟେ ଯୁଡ଼େ ନାଇଁ, ବହୁତ ଜଣ ହିଁ ଥିସନ୍। ତ ଆପଣମାନେ ବି ଲକି ୱିନର୍ ବନିପାରବେ। ସୋ ଗିଭ୍ ଆୱେର ରୁଲ୍ଟା କାଣା ହଉଛେ, ମୁଇଁ ସେୟାର କରିଦଉଛେଁ, ଡେସ୍କ୍ରିପସନ୍ରେ ବି ମେନସନ୍ କରିଛେଁ, ଆପଣମାନେ ଦେଖିପାରବେ। ସୋ ଗିଭ୍ ଆୱେର ଫର୍ଷ୍ଟ ରୁଲ୍ଟା ହଉଛେ, ପିଲଗ୍ରିମ୍ ପେଜ୍କେ ଆପଣମାନେ ଫଲୋ କରୁନ୍ ଇନଷ୍ଟାଗ୍ରାମ ପେଜ୍ରେ, ଅଫିସିଆଲ୍ ପିଲଗ୍ରିମ୍ ପେଜ୍କେ, ଏଣ୍ଡ ଗିଭ୍ ଆୱେରେ ପାର୍ଟିସିପେଟ୍ କରବାର୍ ଲାଗି ଲିଙ୍କ୍ ମେନସନ୍ କରିଛେଁ ମୁଇଁ ଡେସ୍କ୍ରିପସନ୍ରେ, ଚେକ୍ କରିପାରବେ ସେଟା ଆପଣମାନେ। ଲିଙ୍କ୍ ଥ୍ରୋରୁ ଆପଣମାନେ ଯାଇକରି ସେ ପେଜ୍ରେ ପାର୍ଟିସିପେଟ୍ କରିପାରବେ ଏଣ୍ଡ ରୁଲ୍ସ ଚେକ୍ କରବେ ଫର୍ ୱିନର୍ ଆନାଉନ୍ସମେଣ୍ଟ। ଏଣ୍ଡ ମୁଇଁ ଗୁଟେ ଜିନିଷ୍ ତ ବତାବାର୍କେ ଆପଣମାନଙ୍କୁ ଭୁଲିଗଲି, ପିଲଗ୍ରିମ୍ ବ୍ରାଣ୍ଡର ସବୁ product cruelty, sulfate and paraben free A, PETA certified and plastic positive ଏ। ଏଟା ମେଲ୍ ଏଣ୍ଡ ଫିମେଲ୍ ଦୁହି ଜଣଙ୍କର ଲାଗି ଏ, specially made in India product A. I Hope ଆଜିର୍ ଭିଡ଼ିଓଟା ଭଲ୍ ଲାଗିଥିବା ଆପଣମାନଙ୍କୁ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର କରବେ, କମେଣ୍ଟ କରବେ ଏଣ୍ଡ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ।